ହାର୍ କାଜେ ଅଛୁ କେ ଫୁଲେଇ। ଆଗୋ ମାମୁଁ, ମା ଦେଖ ଝୁମୁଛନ୍। ଦାଲ ତୁନ ଜହ ଖାଇଦେବ ଯେ ମୁହଁ। ନାଇଁ ଗୋ, ହା ଦେଖ ଆସୁଛନ୍ ମା। ଝୁମି ଝୁମି କରି ଆସୁଛନ୍। ଉତନା କେ ମୁଜି ଦେଇଛନ୍ ହଟା। ଗାଡ଼ସା ଦେଖୁଛୁ କି ନାଇଁ ହେଟା? ଆଗୋ ମାମୁଁ। ମାଗୋ ମା ସମଲେଇ। ହାର୍ କାଜେ ଅଛୁ କେ ଫୁଲେଇ। ଷ୍ଟାର୍ଟିଂ ହେଲା ନା। କାଜେ ଅଛୁ କେ ଫୁଲେଇ। ମାଗୋ ମୋର୍ ମା ସମଲେଇ, ମାଗୋ ମୋର୍ ମା ସମଲେଇ, କାଜେ ଅଛୁ କେ ଫୁଲେଇ। ମାଗୋ ମୋର୍ ମା ସମଲେଇ, କାଜେ ଅଛୁ କେ ଫୁଲେଇ। ରଚ ରଚ ମୁଇଁ ଗୋତ ଛୁଆ, ରଚ ରଚ ମୁଇଁ ଗୋତ ଛୁଆ, ତୋର୍ ବିନେ ଆରୁ କାହିଁ ଯିମି। ବାପରେ ରିଦମ। ମାମୁଁ ଗୋ। ଆର୍ କାଜେ ଅଛୁ କେ ଫୁଲେଇ, ମାଗୋ ମୋର୍ ମା ସମଲେଇ, କାଜେ ଅଛୁ କେ ଫୁଲେଇ, ମାଗୋ ମୋର୍ ମା ସମଲେଇ, କାଜେ ଅଛୁ କେ ଫୁଲେଇ। ଖାଇଛୁ କି ନି ରେ? ଆଗୋ। ଏ ଡେଢ଼ ଫୁଟିଆ। ନାଇଁ, ନାଇଁ, ବୋଲଛି, ଇ ନାଚବା, ମୁଇଁ ନାଚମି। ଏଟା ଥୁତନା କେନ୍ ଆଡ଼େ ଜାଣିଛୁ କି ନି? ଏଟା ଥୁତନା। ନାଇଁ ବୋଲଛି, ତୋର ଚେମଠା ଖେବଡ଼େ ଦି ଶୁଇ ପଡ଼ିବ। ଏ ମା, ଚେମଠା ନି ଖେବଡ଼ାବୁ। ତୁଇ କାହେଲେ ଏନ୍ତା ଡରୁଛୁ? ଏ ମୋର୍ ଜିନିଷ୍ କେ ଧରିଛେଁ। ହଁ, ଏନ୍ତା କେ। ମୋର୍ ଜିନିଷ୍ କେ ଲୋକ ଚୁରି କାଁ କରୁଛୁ, ବାହାର ଭାଗି ଗଲେ। ଓଏ। ଆଗୋ ମାମୁଁ। ଓଏ। କାଁ ବୋଲୁଥିଲ? ଆଁ? କାଁ ବୋଲୁଥିଲ? ହେଟା ଥୁତୁନା ହେଆଡ଼େ ଯାଉଛି। ନାଇଁ କେଁ ଗୋ ମାମୁଁ? ଯିବା ନାଇଁ କାଁ, ଜିନିଷ୍ ଏନ୍ତା। ଏଇଥର ଯଦି ଏନ୍ତା କଲୁ ରେ, ସିଧା ଲାତେ କୁଟମି। ନାଇଁ ଦେବୁ, ନାଇଁ ଦେବୁ। ପୁରା ଦେଇଦେବି, ଶୁଇ ପଡ଼ବା। ନାଇଁ ଦେବୁ, ଫଲସା ବୁଟାର ଦେବୁ। ସତେ କାଁ ଗୋ ମାମୁଁ? ଆରେ ଅନ୍ଧାର ଦୁନିଆ ଥି ମୁଇଁ ଏକିଆ ଗୋ ମା ଗୋ। ବାଟି ନେବୁ ଗୋ କଢ଼େଇ, ମୋର୍ ମା ଗୋ, ବାଟି ନେବୁ ଗୋ କଢ଼େଇ। ତୋ ହାତରେ ଗୁହାରି କରୁଛେଁ ମା ଗୋ। ଦୁଃଖ ଦେବୁ ଦୂରେଇ, ମୋର୍ ମା ଗୋ, ଦୁଃଖ ଦେବୁ ଦୂରେଇ। ରଚ ରଚ ମୁଇଁ ଗୋତ ଛୁଆ, ରଚ ରଚ ମୁଇଁ ଗୋତ ଛୁଆ, ତୋର୍ ବିନେ ଆରୁ କାହିଁ ଯିମି। ମାମୁଁ ଗୋ, ଇଆଡ଼ୁ ଯେନ୍ ଗଲେ ମୁଇଁ ମା ଏଟା ପଲେଇ ଆସଲେ କାଁ ବୋଲୁଥିଲି। ଲାଲ୍ ଜର୍ ଜର୍ଟା ପିନ୍ଧିକି ବାଟୁ ଗଲେ ଯେ। ନେ ଗୋ, ହେଟା ତମର୍ ନିନି କାଁ ଯେ? ଏ ନିନି! ହେଟା ଆମର୍ ନନୀ। ଆର୍ ନାଚବୁ ଟିକେ ଆମା। ମାମୁଁ ଗୋ, ଇ ବାଟୁ ଯେନ୍ତା ଗଲେ। ଏଟା ତୁଇ ଆଲା ନି ନାଚ, ସେ ତା ଚୁନି ମ୍ୟାଡ଼ାମ ଆଲା ନାଚି। ସତେ କାଁ? ଇଟା ନ ମା ବୋଲିକିରି ମୁଇଁ, ହଏ ରେ ବୁଆ ମା, ଶୁଣଲେ ରେ, ଶୁଣଲେ ରେ, ଉତ୍ସାହ ହେଇଯାଉଥିଲି। ହେଟା ମା ଗାଁ ଟୁରି। କିଏ ସେ? ହେଟା ମାର୍ ଛୁଆ ହେଟା। ସତେ କାଁ? ହେଟା ଛୋଟ ଗଣେଶ କେତେ। ହର୍ କାଞ୍ଜେ ଅଛୁ ମୁଖେ ଫୁଲେଇ, ମାଗୋ ମା ସମଲେଇ, କାଞ୍ଜେ ଅଛୁ ମୁଖେ ଫୁଲେଇ, ମାଗୋ ମା ସମଲେଇ, କାଞ୍ଜେ ଅଛୁ ମୁଖେ ଫୁଲେଇ। ହେନ୍ତା ମତେ ଭଲ୍ ଲାଗ୍ସି। ବୁଆ, ଯେନ୍ ହଲା ହଲଉଛୁ ଗାଁରେ ମା। ଆର୍ କାଣା ଏଟା ଥୁତ୍ ବାତ୍ ମତେ ଏଟା ଫୋନ୍। ମା, ଯେନ୍ ହଲା ହଲଉଛୁ। ଆର୍ ସେନେ କେନ୍ତା ନି ହଲଉଥିବୁ ଯେ? ସେନେ ମୋରଟା ରେକର୍ଡ ଅଛେ। ରେକର୍ଡ ଅଛେ? ତତେ ଜୁହାର ଦିନ ମା। ମାମୁ ଗୋ। ଭଲେ ଥ। ହାଁ? ଆର୍ ବୁଢ଼ା ହେଇକରି ଜୁଆନ ହ। ବିହା ହେଇକରି ଜୁଆନ ହେମି? ବୁଢ଼ା ହେଇକରି ଜୁଆନ ହ। ଏ ରେ। ଆଗୋ ମାମୁ। ମତେ ସବୁବେଲେ ଏନ୍ତା ପୁରା ସ୍ପିଡ ନେବ, କଲେ କଲେ ନାଇଁ ନେବ। ଆମେ ପିଷ୍ଟ କରି ନି ଜାନୁ ରେ ମା। ମୁଇଁ କଲେ କଲେ ହେଇ ନି ଜାନେ। ଶୁନ ତ। ମୁଇଁ ପୁରା ରିସ ହେଇ ଜାନସି। ଆମେ ଯଦି ପିଷ୍ଟ କନୁ କି ନି, ଖାଲି ପୁଚ୍ ପାଚ୍, ପୁଚ୍ ପାଚ୍। ହେନ୍ତା କଥା ନି କହ। ଶୁନ ଗୋ ବେଡ଼ି, ଟ୍ରେନିଂ ଟା ଶିଖ। ଟେଲିଂ ନି ରେ ପୁରିଆ, ଟ୍ରେନିଂ। ଏଟା ନ ପାଠ ନି ପଢ଼ି କାଁ କରବୁ? ହେ। ପୁଚ୍ ପାଚ୍, ପୁଚ୍ ପାଚ୍, ପୁଚ୍ ପାଚ୍ କଲେ କାଁ କରବୁ ତେବେ ତୁ? ଆଗୋ। କ୍ୟାସେଟ ଲଟକି ଗଲ। ତୁମର ବାବା ଆର୍ ମା ମୋର୍ ଡାକ୍ ନାଇଁ ଶୁନଲେ। ମୁଇଁ ବାବା ଆର୍ ମାତା ତ ସେଲ୍ଫିରେ ବ୍ୟସ୍ତ ଅଛନ୍। ହଏ। ମୁଇଁ ଯାଉଛେଁ। ଆଗୋ! ଆଗୋ, ସିନି। ପି, ପି, ପି। ପି ରେ ମା, ଚୁଇ ଚୁଇ ପି। ଆଗୋ, ନିନି। ବୁଆ ଗୋ, ପାରେକେ ଚୁହି ଦେଲା ରେ ମା। ଚୁ, ଚୁ, ଚୁ। ହଁ, ହଁ। ବୁଆ, କେନେ ରେ ଏଟା? ଆଗୋ, ଭୁଇଁ। ଆଗୋ, ଭୁଇଁ। ଆଗୋ ଭୁଇଁ। ନାଇଁ ଶୁନବାର୍ ରେ। ଆଗୋ କୁକୁରା ପୁଇଁ। କାହାକେ କୁକୁରା ମାଇ ବୋଲଛୁ ଗୋ? ବୋଲେ ତା। ଏ ଆନ୍ଦ, ମତେ ମାଝି ବୋଲା, ଫିର୍ ଥ। ମାଝି କାହାରେ ବୋଲଛୁ? ମାଝି କାହାରେ ବୋଲଛୁ? ନା ହୋ, ଲୋକ ପାକେ, ମୁଇଁ ମାଝି ବଇନି କାଁ ହୋ ତାକେ? କାଁ ବୋଲୁଛୁ? ବୁଆ ଗୋ, ସତ୍ ଦେଖେଇ ଦେଖେଇ ପିଟୁଛେ ରେ। ନା ଗୋ। କାଁ ହେଲା ଗୋ? ତୁଇ କେବେ ଫୁଟବଲ ବୋଲା ଖେଲୁଥିଲୁ କାଁ? ଫୁଟବଲ କାଣା ସବୁ ଖେଲୁଥିଲୁ। ଖାଲି ଝାଡୁଛୁ ଯେ ଝାଡୁଛୁ ନ। ଆଗ ମୁଇଁ କାହିଁ ଯାଇଥିଲି ଜାଣିଛ? ଆମର ଝାରମୁଡ଼ାରୁ ବରଫ ବାଲା ଆଇଛେ। କିଏ ଆଇଛେ? ବରଫ ବାଲା। ବରଫ ଚୁହିବୁ କାଁ? ବରଫ ଖାଏସନ୍। ଇଛିନ୍ ଟୁରି ମରି ଗଲୁ। କାଁ ହେଲା ଯେ? ମତେ ହାତ ଦେଲୁ କି ନି? ହଁ। ତୋର ଟାସ୍କର୍ମା ଲାଲ କରିଦେମି ଇଛିନକା। ସତେ। ଇଛିନ୍ ଦେଖ। ତୁମର ଟାସ୍କର୍ମା ଲାଲ। ଇଛିନ୍ ଦେଖ ନଗା। ରେଶମି ଖାଲି ତାବା। ବଇଟା କାଁ ସରକାରୀ? ତାବା ଲାଲ କରିଦେମି ଇଛିନକା ତୋର। ମାମୁ ଗୋ। ବରଫ ବାଲା ଆଇଲାନ। କାଁ ହେଲା? ଆର୍ ମାଠା ଛୁଆ କାନ୍ଦଲାନ। ଏ ମା। ଛୁଆ ଯଦି ଭୁକେ ହେବା, ହଏ। ଏ ମା ଠାନେ ନି କାନ୍ଦବା କାଁ, ବୁଆ ଠାନେ କାନ୍ଦବା? ମୁଇଁ ତୋର୍ ଠାନେ କାନ୍ଦବା କାଁ ବୋଲିନି? ଏ ମା ଠାନେ କାନ୍ଦବା, ଚୁଙ୍ଗୁରିବା। ଧର ଗା। କାହାକେ? ହେଟା। ତମକେ? ଆଗୋ ଆମର ବଡ଼ଖାନ ନି। ଧରମି? ଧର। ଧରୁଛେ। ଏ ପ୍ଲାନ୍ ଦ। ଯିମା। ମଡ଼ା ମୁଢ଼ି ଖାଇଛୁ କାରେ? ଗୁରୁଜୀ ଏତେବେଲେ ଶୋଇଲା। ମାମୁଁ ଗୋ, ହେ ବରବାଲା ଆଇଲାନ, ମା ଠାନେ ଛୁଆ କାନ୍ଦଲାନ, ବରବାଲା ଆଇଲାନ, ମା ଠାନେ ଛୁଆ କାନ୍ଦଲାନ। ହେଟା ଛୁଆ କାନ୍ଦଲା। ମୋରଟା କେତେବେଲେ, ତୋର କେତେବେଲେ ଶୋଇଲାନ? ହାଁ? ମୋରଟା ଇଏ ହଉଛି, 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 ହଉଛି। ହେଟା କାଁ ହେଲା ସେ? ମା ବହିନ ଟିକେ ବସିଛନ୍, ଟିକେ ଉତ୍ପାତ ନାଇଁ ହୁଅ ବୋଲୁଛେଁ। ହଏ। ନା ହେଲା କି ନି? ନା ହେଲା। ଜାନିଛ କି ନି ନ? କେନ୍ତା? ତଲାଡୁ ଚାଟମି ନି ଜାନବା। ମାମୁଁ ଗୋ। ଚାଟି ଦିଅ। ନା ଗୋ। ହେଟା କାଣା କାନ୍ଦଲା? ଛୁଆ କାନ୍ଦଲା। ଛୁଆ କାନ୍ଦଲା। ଛୁଆ ହେନ୍ତା କାନ୍ଦସି? କେନ୍ତା କାନ୍ଦସି? ହେଟା ତ ଦଶରା ମାସର ମାଇ କୁକୁରି ମାନେ କାନ୍ଦସନ୍ ହେନ୍ତା କରି। ଏ ବୀରେନ। ଆରେ ବୀରେନ। ଗୋ ବୀରେନ। ର, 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 ଆ। ଆଗୋ ମାମୁଁ। ଓ। ଦୁସରା ମାସର ମାଇ କୁକୁରି ଡାକଲା। ଦଶରା ମାସର ମାଇ କୁକୁରି ମାନେ ହେନ୍ତା ଉଁ, ଉଁ, ଉଁ କରସନ୍ ହେଟା। କରସନ୍। ତାର୍ ଟାଇମ୍ ହେଲାନ, ଆର୍ କାଁ କରବୁ? ଆନ୍ଦରେ। ଇଟା ପରେ ମାଇ କୁତନି କାନ୍ଦଲା ବୋ ପିଲା। ହେ ବରବାଲା ଆଇଲାନ, ମା ଠାନେ ଛୁଆ କାନ୍ଦଲାନ, ବରବାଲା ଆଇଲାନ, ମା ଠାନେ ଛୁଆ କାନ୍ଦଲାନ। ଆଗୋ ମାମୁଁ, ହେଟା କେନ୍ତା ହେଲା? ଗୟା ଗଇସିଆ। ଆଗୋ ମାମୁଁ, ମତେ ଗଲା ବେଲେ କାହେଁ ଡାକଲ ବୋଲିଛେ? ଏ ଗଲେ ତ ହାୟ ଲାଗବା ରେ ଟୁରି। ସତେ କାଁ? ଏ ଗଲେ କାନୁ ହାୟ ଲାଗବା? ମାମୁଁ ଗୋ, ମତେ ଗଲା ବେଲେ କାହେଁ ଡାକଲ? ତତେ ଜୁହାର କରି କହୁଛେ ମା। ହଁ। ତତେ ମୁଡ଼ିଆ ମାରୁଛେ। ହେ। ମା ବହେନ ମାନେ ଆଘେ ଆଘେ ଅଛନ୍। ହଁ। ତତେ କଥାବାର୍ତ୍ତା ନି ଉବୁରାବୁ। ନି ଉବୁରେ। ସୁତରେ ସୁତରେ ଯିମା। ସତେ କାଁ? ଓଏ, ଆଘେ ପଛେ ଯେ ମତେ ଟିକେ ଖରାପ ଲାଗ୍ସି। ସତେ। ଖାଲି ମୁନୁଷ ପିଲା ଥିଲେ ଟିକେ ହେନ୍ତା ହେବୁ। ହଁ, ହଁ, ଚାଲ। ସତେ ଗୋ। ହଏ ଗୋ। ଜଲଦି ଜଲଦି କହ। ଜଲଦି କରମି? ଜଲଦି ଜଲଦି କହ। ଛୁଆ ନି ହେ କାଁ ରେ? କହ, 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 ଜଲଦି। ଆଁ? କାଁ ଡାକଲ ସେଟା କହ ଜଲଦି। କାଁ ହେଲା ଯେ ଡାକନି? ହେ। କାଁ ହେଲା ଯେ ଡାକନି ବୋଲୁଛ? ହଏ ଗୋ। ତମର ମନକୁ ଆସଲ, ତମର ମନକୁ ପଲେଇ ଗଉଛ। କେନ୍ତା କରସି ଯେ? ସେଟା ହେଲା ଭାଲ। କାଣା କଲା? ସେଣେ ମେଣେ। ସେଣେ ମେଣେ ବୋଲେ? ଆଁ? ହେବାରଟା ହେଲା। ଆର୍ ଦେବାରଟା ଗଲା ଦେଲେ। ଦେଲେ। ହଏ। ସେଣେ ମେଣେ ବି ଦେଲେ। ଫୁଲ ପ୍ରସାଦ ବି ପାଇଲ। ଫୁଲ ପ୍ରସାଦ ଗଲା ଦେଲେ। ଯେ ଆମରଟା ନି ପୁଅ କାଁ? କାଣା ଗୋ ମାମୁଁ? ଆମେ ବି କରୁଛୁଁ ଗୋ। କାଣା ଗୋ? ଆମେ ବି ତିନ୍ ନାଚ ମେଲା କରୁଛୁଁ। ସତେ କାଁ? ନେଇ ନିଅ। ନାଇଁ ଗୋ ମାମୁଁ। ଆଁ? ହେନରଟା ନେଇଛୁ ଆର୍ ତମରଟା ନେଇ ନଉନୁ। ଏ ବେଡ଼ି, ଆମରଟା ନିଦାନ ପ୍ରସାଦ। ହଏ। ସତେ ଗୋ। ନେଇ ନିଅ। କାଣା ଘରଟା ଏନ୍ତା ଏନ୍ତା କରିଦେଲ ତ? ଆଁଖ ମାରୁଛନ୍ ତମକେ। ସତେ କେଁ? ଆଗୋ ମାମୁଁ, କାଁ ହେଲା ଡାକଲ ସେ କଥା ମତେ କହିଦିଅ ଜଲଦି ଜଲଦି, ନାହେଲେ ମୋର୍ ବହୁ ଘରେ କାହିଁ ଗଲେ ଆମର୍ ନନୀ ବୋଲି ଏତ୍କି ବେଲେ ରାଗ ହେବେ ମତେ। ଘା ଦେବ କାଁ ବୋଲୁଛେଁ? ସିଧା ସିଧା କହ, ହେନ୍ତା କଥା ମତେ ନାଇଁ କହବ। ଆଁ? ହେନ୍ତା କଥା ମତେ ନାଇଁ କହବ। ଆରେ ବା, ଶୀତ କାଁ କରତିନ୍ ଦେଖୁଛୁ? ଘା ଦିଅ। କାଣା ଗୋ? ଥରେ ଗୋ। କାଣା ଗୋ? ସେଟା। ସେଟା ବୋଲେ କାଣା? ସେଟା ଗୋ। ସେଟା ବୋଲେ କାଣା? ସେଟା ଗୋ। ହାତ ବରିଆ, ଜଲଦି କହ। ତମର ନାଁ କାଁ ଗୋ? ହେନ୍ତା ବୋଲେ ନାଇଁ କହେ ତ। ଆର୍ ତାର ସାଙ୍ଗେ ସାଙ୍ଗେ ସେ ଫୋନ ନମ୍ବର ଘା ଦେବ ଜାଗା, ରାତି ଘା ଝାଡ଼ମି ମିସ୍ କଲ୍ ଦି। ସତେ କେଁ? ହଏ। ଆଗୋ ମାମୁଁ, ଆଗୋ ଫୋନ ନମ୍ବର ନେବ କି ନାଁ ଗାଁ ନେବ? ନାଁ ଗାଁ ଆଗ ଦେବ। ସତେ କେଁ? ତାପରେ ଫୋନ ନମ୍ବର ଘା ଦେବ ଯେ ରାତି ଘା ଝାଡ଼ମି। ସତେ କେଁ? Miss call. ହେ, ଶୁନ ଶୁନ ମାମୁଁ, ନାଁଟା ମୋର ଗୋ, ନାଁଟା ଦେମି ମୋର କଇ। ହେ, ଶୁନ ଶୁନ ମାମୁଁ, ନାଁଟା ମୋର ଗୋ, କାହାକେ ମାମୁଁ ଗୋ କହେବୁ ନାଇଁ, ଆର୍ କାହାକେ ମାମୁଁ ଗୋ କହେବୁ ନାଇଁ ଗୋ, କହେବୁ ନାଇଁ। ଆଗୋ ବାଇ, ଆଇ। ବାଇ ଲାଜଉଛନ୍। ବେଡ଼ି ଲାଜୁଛେ, ଭାଇ। ଏ ମାମୁଁ କିରିଆ କରୁଛେଁ ମୁଇଁ ଗୋ ଦୁଲିଆ, କିରିଆ କରୁଛେଁ ମୁଇଁ। ହେ, ଶୁନ ଶୁନ ମାମୁଁ ନାଟା, ମୋର ଗୋ ନାଟା ଦେମି ମୋର କହି। ହେ, ଶୁନ ଶୁନ ମାମୁଁ ନାଟା, ମୋର ଗୋ ନାଟା ଦେମି ମୋର କହି। କାହାକେ ମାମୁଁ ଗୋ କହେବୁ ନାଇଁ, କାହାକେ ମାମୁଁ ଗୋ କହେବୁ ନାଇଁ ଗୋ, କହେବୁ ନାଇଁ। କେନ୍ତା ନାଇଁ ଆମର ଆଜ କୁଚି ହେଲା କା? ଆଖି। ଆଖିରେ କୁଚି ହେଲେ କାଁ କରିବୁ? ସାମାନ ଦେଖିକି। ମୋର୍ ପାସ୍କେ ନି ଆଇବୁ ବୋଲିଛେଁ। କାଁ ହେବା ଗୋ? ମୋର୍ଟା ବାଜଲେ ତୁଇ ଶୁଇ ପଡ଼ବୁ। ଆଁ? ମୋର୍ଟା ବାଜଲେ ତୁଇ ଶୁଇ ପଡ଼ବୁ। ଅତି କମ୍ ଲେଟ୍ କରବୁ। ହେ ମାମୁଁ କିରିଆ କରୁଛେଁ ମୁଇଁ ଗୋ ଦୁଲିଆ, କିରିଆ କରୁଛେଁ ମୁଇଁ। ମାମୁଁ କିରିଆ କରୁଛେଁ ମୁଇଁ ଗୋ ଦୁଲିଆ, କିରିଆ କରୁଛେଁ ମୁଇଁ। ଫିରେ। ପୁରା। ଆଗୋ ମାମୁଁ, ପହଲା ଥର ଥରେ, ଦୁଇ ନମ୍ବର ଥର ଦୁଇ ଥର, ହଁ। ତିନ୍ ନମ୍ବର ଥର ତିନ୍ ଥର। ପୁରା ତିନ୍ ଥର ହେବା। ସତେ କେଁ ଗୋ ମାମୁଁ? ତିନ୍ ଥର ସମ୍ଭାଲିବୁ ତ? ପର୍ଛା। ସତେ। ହେ, ହେ, ସତ୍ୟ ଯୁଗରେ ବଦ୍ରିକା ନଗରେ ମୋର ନାମ ଶତରୂପା। ହେ, ସତ୍ୟ ଯୁଗରେ ବଦ୍ରିକା ନଗରେ ମୋର ନାମ ଶତରୂପା। ଶାରଳା ଦେବୀ ମୋର ଟଇ ମାତା, ଶାରଳା ଦେବୀ ମୋର ଟଇ ମାତା ଗୋ, ଟଇ ମାତା। ବାବୁଟା ଟିକେ ହିଟ୍ ହେଇଯାଉଛେ। ସତେ କେଁ? ହେଲେ ସତ୍ୟାନନ୍ଦ ମୋର ପିତା ଗୋ ଦୁଲିଆ, ସତ୍ୟାନନ୍ଦ ମୋର ପିତା। ହେଲେ ସତ୍ୟାନନ୍ଦ ମୋର ପିତା ଗୋ ଦୁଲିଆ, ସତ୍ୟାନନ୍ଦ ମୋର ପିତା। କରିଦଉଛେ, ଖୁବ୍, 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 ଖୁବ୍ କରୁଛେ। ଏ ମା, କେତେ ହେଲେ କାଁ କରବା? କାଁ କରବା? ଆର୍ ମୁଇଁ ହେଲେ କେତେ କରମି? କରବ। ନୂଆଖାଇ ଦିନୁ ହିସାବ କରୁଥା କେତେ ହେଲାନ ଆଜି ଯେ। ଆର୍ ନୂଆଖାଇ ବାସି ଦିନ କିଏ ଯାଇଥିଲା ସେ? ଆର୍ ବାସି ଦିନ ପଚରଉଛୁ କାଁ ରେ ମା? ସତେ କେଁ ଗୋ ମାମୁଁ? ତାର୍ ଛଚିଆ ବି ନି ଦେଖବା। ହେ, ଆଗୋ ମାମୁଁ। ଓ! ହେ, ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ମୋର ନାମ ତ୍ରିଜଟା। ହେ, ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ମୋର ନାମ ତ୍ରିଜଟା। ଅଶୋକ ବନେ ମୁଇଁ ଜୁଗିଛେଁ ସୀତା, ଅଶୋକ ବନେ ମୁଇଁ ଜୁଗିଛେଁ ସୀତା ଗୋ, ଜୁଗିଛେଁ ସୀତା। ହେଲେ ସରମା ଦେବୀ ମୋର ମାତା ଗୋ ଦୁଲିଆ, ବିଭୀଷଣ ମୋର ପିତା। ହେଲେ ସରମା ଦେବୀ ମୋର ମାତା ଗୋ ଦୁଲିଆ, ବିଭୀଷଣ ମୋର ପିତା। କେତେବେଲେ ନି ହଉଛେ। ଏତେ ବେଲୁ ଥିପି ବସଲାନ। କେତେ ହେଲେ ତୁଇ ସମ୍ଭାଳ। ମାମୁଁ ଗୋ। ଏତେ ବେଲୁ ଏତ୍କି ହେଲାନ। ହଁ। କେତେ ତୁଇ ସକାଲ ପୁଆ ତକ୍ ସମ୍ଭାଳବୁ? ଏକ ବିଶେଷ ଘୋଷଣା, ପୁରୁଣା ଜଗତ ଫରୱାଡ଼ି ଭାଇ ବାଣୀରେ ମୁଗ୍ଧ ହେଇକି 50 ଗୋଟି ମୁଦ୍ରା ପୁରସ୍କାର କରିଛନ୍ତି। ତାଙ୍କୁ ଆମ ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଜୟ କଳା। ଜୟ କଳା। ଆର୍ ଢୁଲିଆ ଏଠାନେ ମଲା। ତତେ ଚେକ୍ କଲା। ମତେ କେହି ନାଇଁ କଲା। ଆର୍ ଅଲଗା କେନା ନେଇ ଯିବୁ ରେ ମା? ନେଇ ଯାଏ। ଏ ଧନେ କେନା ମନ ଦେଇଥିବୁ। ସତେ କେନା? ଆର୍ 3 ନମ୍ବର ନାଇଁ କରବୁ ନ। ହଏ। ମତେ ଗୁଲଗୁଲା ଲାଗ୍ସି। ହେ, ଦ୍ୱାପର ଯୁଗରେ ଜଟିଲା ଗହ୍ୱରେ ଫୁଟିଲା ବୋଲି ମୋ ନାମ। ହେ, ଦ୍ୱାପର ଯୁଗରେ ଜଟିଲା ଗହ୍ୱରେ ଫୁଟିଲା ବୋଲି ମୋ ନାମ। ଚରଣ ସୁସେନ ମୋର ପିତାର ନାମ। ଚରଣ ସୁସେନ ମୋର ପିତାର ନାମ ଗୋ, ପିତାର ନାମ। ହେ ଗୀତ ଲେଖିଛେ ମୂର୍ଖ ବିପିନ ଗୋ, ଢୁଲିଆ ଲେଖିଛେ ମୂର୍ଖ ବିପିନ। ଗୀତ ଲେଖିଛେ ମୂର୍ଖ ବିପିନ ଗୋ, ଢୁଲିଆ ଲେଖିଛେ ମୂର୍ଖ ବିପିନ। ଭକୁଆ ମତେ ଦେଖୁଛେ। ତତେ ନାଇଁ ଦେଖବାର୍, କାହାକେ ଦେଖବା? ମାମୁଁ ଗୋ। ତୁମର ସିନେ ଦୁଇ ଲୋକର ସେଟିଂ ବାଟୁ। ହଁ, ହଁ। ମତେ କାହେଲେ ଡାକବ? ଦେଖଲୁ, ଦେଖଲୁ। ମା ବୋଲସି। ତମେ ନି ହେଲେ ସତା କିଛି ନି ଲାଗେ ରେ ମା। ଓଏ, ଆଗୋ ମାମୁଁ। ହେଲା ଭାଇ। ହେବାଟା ହେଲା। ହେବାଟା ହେଲା ଗୋ। ତାସାବାଲା ଭାଇ, ତୁମେ ଯେନ ବି ଅଛ, ଅତି ଶୀଘ୍ର ଷ୍ଟେଜ ପାଖକେ ଆସିକି ନିଜର ସାମାନ ଧର। ହ୍ୟାଲୋ ଭାଇ, ତୁମେ ଯେନ ଅଛ, ଜଲଦି ଟିକେ ଆସ। ଆଗୋ। ହେଲା ବେଲେ ମତେ ନି ଛାଡ଼। ହେବାଟା ହେଲା ରେ ମା। ଲେକିନ୍ ହେ ନା ମୋର୍ ମନ୍ କେ ନାଇଁ ଗଲା। କେନ୍ତା ହେଲା ଯେ ଗୋ ମାମୁଁ? ମତେ ସେ ଆରଟା ଟିକେ କହିଦିଅ। ଆରଟା? ହଏ ଗୋ। ଆରଟା ବେଲେ ସାନ୍ଟା ଧର। ସତେ? ହେ। ଧର ଗୋ ମାମୁଁ, ଧର। ଆଗୋ ମାମୁଁ, ତାହେଲେ ତୁମେ ମୋର୍ ଆର ନାଗା ଶୁଣବ ନାଇଁ କେଁ ପିଲା? ଶୁଣ ଗୋ ଶୁଣ ମାମୁଁ, ନାମଟା ମୋରି। ଅଧେ ଲୋକ୍ ଡାକସନ୍ ମତେ ବାଣୀ ବାଣୀ ବୋଲି। ଅଧେ ଲୋକ୍ ଡାକସନ୍ ମତେ କୁଟିଲା ନା ଧରି, ମୁଇଁ ତ ଗୋପପୁରର ମଲମଲି। ଆହା! ଏ ମାମୁଁ, ଗୋପପୁରର ମଲମଲି। ଓ ବା, ଲାଇନ ମାରୁ କେତେ କଥା। ହେଟା ତ ମୋର୍ ଦିଅର ଆଏ। କେନ୍ଟା? ହେଟା। କେନ୍ତା କଥା କହେସ ଯେ? ହେନ୍ତା କଥା ନି କହବ। ଆଗୋ ମାମୁଁ। ତୋର ବହୁକେ ଦେଖୁଛୁ? ଶୁଣ ଗୋ ଶୁଣ ମାମୁଁ, ନାମଟା ମୋହରି। ଶୁଣ ଗୋ ଶୁଣ ମାମୁଁ, ନାମଟା ମୋହରି। ଅଧେ ଲୋକ୍ ଡାକସନ୍ ମତେ ବାଣୀ ବାଣୀ ବୋଲି। ଅଧେ ଲୋକ୍ ଡାକସନ୍ ମତେ କୁଟିଲା ନା ଧରି। ମୁଇଁ ତ ଗୋପପୁରର ମଲମଲି। ଏ ମାମୁଁ, ଗୋପପୁରର ମଲମଲି। ଏ ପିଲା, ଗୋପପୁରର ମଲମଲି। ଏ ହେ! କିଏ ରେ? ଭାର ଭାଙ୍ଗି ଗଲା, ଶିକା ଛିଡ଼ି ଗଲା। ଭାର ଭାଙ୍ଗି ଗଲା, ଶିକା ଛିଡ଼ି ଗଲା। ମୁଇଠି ପଡଲା ତଲେ। ଏ ହେ, ଭାର ଭାଙ୍ଗି। ଭାଙ୍ଗି ଗଲା, ଶିକା ଛିଡ଼ି ଗଲା। ବଏଁଠି ପଡଲା ତଲେ। ସତେ? ପିତରେ ବନେ ଅତକାଟା କାଁ? ପିତରେ ବନେ ଅତକାଟା କାଁ? କେନ୍ତା ହେଲା? ମୋର୍ ସଡ଼ୁ ନା ଯତେ ହଉଛୁ ବୋଲେ। ବୁବୁରା ନିର୍ମାୟା ଲୋକ୍ ହେନ୍ତା କାହିଁ କହୁଛ ଗୋ? କିଏ କହେଲା? ମୁଇଁ କହୁଛେ। ହେଟା ଉପରେ ଉପରେ ହେନ୍ତା ରେ ମା। ବୁବୁରା ସୁତରଟା। ହେ, ଭିତରେ 64 ଖାଚନ ଦେବା ଜାନବୁ। ସତେ କେ? ମାମୁଁ ଗୋ, ପିତାମହର ଭଦ୍ରସେନ, ମାତାଙ୍କ ନାମ ଯେ ଜଟିଳା। ପତି ମହର ସଙ୍କର୍ଷଣ, ଗୀତ ଯେ ରସିକ ଲେଖିଲା। ମୋର ଦୁଇଟି ନନ୍ଦନ ଯଶା ପୋଷା ତାଙ୍କ ନାମ, ମୋର ଦୁଇଟି ନନ୍ଦନ ଯଶା ପୋଷା ତାଙ୍କ ନାମ। ଦାଦା ମୋ ଚନ୍ଦ୍ରସେନା ଦେଉଛେ ବୁଝାଇ, ମୁଇଁ ତ ଗୋପପୁରର ମଲମଲି, ଏ ମାମୁଁ ଗୋପପୁରର ମଲମଲି, ଏ ପିଲା ଗୋପପୁରର ମଲମଲି। ଏହାଦେ ହେଲା। ଏ ହେ! ବାଲ୍ ତ ରାତି ରେ, ତୋର ଗାଲ୍ ତ ରାତି। ହଁ। ଏ ରେ, ବାଲ୍ ତ ରାତି ରେ, ତୋର ବାହାଲ ତ ରାତି। ଯୌନତା ଛାଡ଼ି କରି ହଏ ଗୋ ବାଣ୍ଡି। କେନ୍ତା ହେଲା? ଲାଇନ ମରାସି କି? ଲାଇନ ମାଇଲେ କାଣା ପାଏମା? ଏ ହେ, ହଏ ଗୋ ଦଲାକ ଦଲାକ ଦ। ହଏ। ହଏ ଗୋ ଦଲାକ ଦଲାକ ଦ। ହଏ ଗୋ। ଏ ଦଲାକ ଦଲାକ ଦ। ହଏ ଗୋ ଦଲାକ ଦଲାକ ଦ। ୟେସ୍। ହେ, ତୁକାନେ ଆଇସ୍କ୍ରିମ ଗୁଟେ ଘିନି ଦେମି। ଘୋଳତା ଖାବ। ବିଲକୁଲ। ଆଗୋ, ହେଟା କାଁ କରିଦେଲ? ଆମେ ଦୁର୍ ବଡ଼ା ସୁଟିଂ ହଉଥିଲୁ। ମୁଇଁ ବେଟିଂ କରୁଥିନି। ସତେ କେଁ? ହେଲା, ଗୋଟେ ଚାଲ ଯିମା। ମତେ ନେଇ ଧର। କେନ୍ତା ହେଲା ଯେ? ଏ, ତୋର ଦିହ ଛିଏଁ ହେଲା, ମୋର୍ ଛିଟପଟ କେନ୍ତା ଟାନି ଟାନି ନଉଛେ। ସତେ କେଁ? ସତେ ଗୋ। ବେଲେ ନାଇଁ ଛିବ? ନାଇଁ ଛିଁ। ନାଇଁ ଛିଁ ଗୋ। ଆଗୋ ମାମୁଁ। ଓ। ଆଗୋ ମାମୁଁ। କେଡ଼େ ସୁନ୍ଦର ମୁଇଁ ଅଛେ ରେ ମା।